ଇଟା ବିହାଘରକେ ବାହାରଲୁ ଆମେ ଦୁଇ ଜଣ। ସରସ୍ୱତୀ ପୂଜାରେ ଲଗନ୍ ମାନେ ବହୁତ ଅଛେ ବିହାଘରର, ତ ଆମେ ଗାଡ଼ିରେ ତ ପାଖଟା କାଣା ଯିମୁ ବୋଲି ବାଇକ୍‌ରେ ପଲଉଛୁଁ। ଆସିଗଲୁ, ବିହାଘର ନିକେ ପହଞ୍ଚି ଗଲୁ। କେତେ ଭିଡ଼ ହେଇଛେ ଆଉ ରୋଡ଼ରେ କରୁଛନ୍ ନା, ତ କେତେ କଞ୍ଜେଷ୍ଟେଡ଼ ଏରିଆ ଅଛେ ବି। କିନ୍ତୁ କାଁ କର୍ମା, ଯାହାର ସୁବିଧାରେ ଯେ କରବେ ନା। ଆଉ ତ ଦେଖୁନ୍, ଏଇଟା ଏମାନଙ୍କର ଷ୍ଟାଫ୍ ଜଣଙ୍କର ମ୍ୟାରେଜ୍ ହେ। ସେମାନେ ମତେ ମାନେ ବହୁତ ରିକ୍ୱେଷ୍ଟ କରି କହିଥିଲେ କି ଆସ୍ବ ଭାଉଜ ଯେନ୍ତା ହେଲେ ବୋଲିକରି। ଆଉ ଏଟା ତାକର୍ ଘରର୍ ସଭେ ଡାନ୍ସ କରୁଛନ୍। ତାକର୍ ସିଷ୍ଟର୍ ମାନେ କି କିଏ କିଏ ମାନେ ହେଇଥିବେ। ଦେଖୁନ୍, ଝିଅମାନଙ୍କର ହିଁ ମଜା ଏ, ଆଉ ପୁଅମାନେ ଟିକେ ବେଶୀ କାମ୍ କରସନ୍ ବିହାରେ। ଫେର୍ ଆମେ ଷ୍ଟେଜ୍‌କେ ଗଲୁ, ତାପରେ ଖାଇବାର୍ ଲାଗି ପଲେଇ ଆସ୍ଲୁ। ଆଜି ତ ସରସ୍ୱତୀ ପୂଜା, ତ ସାଦା ଖାନା, ଭାତ, ଡାଲି ଆଉ ଟମାଟର ଖଟା ଆଉ ଗୋଟେ ମିକ୍ସ ଭେଜ୍ ଦେଇଛନ୍, ଏଟା ପନିର୍ ଦେଇକରି, ଆଉ ତାର୍ ସାଙ୍ଗେ ଅଛେ ଚିପ୍ସ ଅଛେ, ଆଉ ଆଇଁଷ ବି କରିଛନ୍, ମାଛ ଆଉ ଚିକେନ୍। ବାକି ସରସ୍ୱତୀ ପୂଜାରେ ଆମେ ତ ନାଇଁ ଖାଉଁ କେବେ ବି ଆଇଁଷ। ଆଉ ଇନ ମୋ ଚାଉମିନ୍ ହଉଛେ, କିନ୍ତୁ ଇନ ଚାଉମିନ୍‌ଟା କେତେ ଭିଡ଼ ଯେ ଆମେ ଗୁପଚୁପ୍ ଟିକେ ଖାଏମା ଯୋ ବୋଇଲୁ, ଗୁପଚୁପ୍ ଖାଇ ଆସ୍ଲୁ। ଗୁପଚୁପ୍‌ରେ ଗୁଟେ ନ ଦନା ଧରଲି, ଇମାନଙ୍କୁ ଟିକେ ଦେଇଦେମି, ଇମାନେ ଆଉ କାଣା ଛିନି ଯିବେ ବୋଲିକରି। ଏମାନେ ଗୁଟେ ଖାଇଲେ, ମୁଇଁ ଗୁଟେ ଖାଇଲି, ଏନ୍ତାରେ ପଲେଇ ଆସ୍ଲୁ। ତାପରେ ଇନର୍ ଭିଡ଼ ଟିକେ ଶୁନୁନ୍ ଖାଲି କେତେ ଯେ। ତ ଆମକୁ ନି ଲାଗୁଥାଏ ଏତ୍କି ଭିଡ଼ରେ ଆମକୁ ମିଲବା ବୋଲିକରି। ଏମାନେ ତ ମାନେ ଇ ଟାଇମ୍‌ରେ ତ ନାଇଁ ମିଲଲା, ଫେର୍ ସେକେଣ୍ଡ ଟାଇମ୍ ଆସ୍ଲା। ଏଟା ଦେଖୁନ୍, ଥରେ ଖାଲି ହେଇଗଲା, ଫେର୍ ସେକେଣ୍ଡ ଟାଇମ୍ ଆସ୍ଲା, ଫେର୍ ଇମାନେ ଦେଖାଲେ ଆନବାର୍ ଲାଗି, କିନ୍ତୁ ନାଇଁ ଆନି ପାରଲେ। ଲାଷ୍ଟକେ ମୁଇଁ ଏତେ ଦିଅ, ମୁଇଁ ଯିମି କହେଲି, ମୁଇଁ ଆନଲି। ଏଟା ମୁଇଁ ଏତ୍କି ନ ଏଟା ଲାଷ୍ଟରେ ପୁରା ପାଇଲି, ଲାଷ୍ଟ ଏଟା ଏକା ଥିଲା, ଲାଷ୍ଟ ଚାମଚ ପୁରା। ଆଉ ଟିକେ ଟିକେ ଖାଇଲୁ ଆଉ।